Hello friends, good evening. Sunday comment ବକ୍ସର ଆଉ ଗୁଟେ ଫ୍ରେଶ୍ ଏପିସୋଡକେ ମୁଇଁ ଡିଜେ ଉଦୟ ସାହୁ ସ୍ୱାଗତ କରୁଛେଁ। ଆଜି ଆମର୍ ଇ ଇୟରର ସେକେଣ୍ଡ କମେଣ୍ଟ ବକ୍ସ ଆଜିକେ ଆଏବା, ସଣ୍ଡେ କମେଣ୍ଟ ବକ୍ସ ଏପିସୋଡ 5। ତ ଯୋଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯେନ୍ କମ୍ୟୁନିଟି ପୋଷ୍ଟ ଦେଇଥିଲା, ସେନେ କିଏ କିଏ କାଁ କମେଣ୍ଟ ଦେଇଛନ୍ ଦେଖମା। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ପହେଲା ଆମକୁ ଯିବାର୍ ପଡ଼ବା ଆମର୍ ବ୍ରାଉଜରକେ। ତାପରେ ମାଇ ଚ୍ୟାନେଲ୍କେ। କମ୍ୟୁନିଟି ପୋଷ୍ଟଟା ଦେଖିନି ନେ। ପୋଷ୍ଟ ମାନେ ଆମର ଲୋଡ ହଉଛେ। 87ଟା ଲାଇକ୍ ଆଉ 39ଟା କମେଣ୍ଟ। ମୁଇଁ କାଲି ଦୁଇଟା ପୋଷ୍ଟ କରିଥିଲି, ଦୁଇଟା ପୋଷ୍ଟରେ ସମାନ ପାଖାପାଖି ଅଛେ କମେଣ୍ଟ। ଦେଖୁଁ, କାଁ କାଁ କମେଣ୍ଟ ଦେଇଛ ଯେ। ମୁଇଁ ଟ୍ରାଏ କରମି ଏଇଟାକେ ବି କଭର କରବାର୍ ଲାଗି, ସେକେଣ୍ଡ ପୋଷ୍ଟକେ ବି। ଫାର୍ଷ୍ଟ ପୋଷ୍ଟ ନୁ ଆମର ପହଲା ଦେଖୁଁ ଆମେ କାଣା କାଣା କମେଣ୍ଟ ଦେଇଛ ଯେ। ଓପନ କର, କାଁ କମେଣ୍ଟ ଦେଇଛ ଯେ ତମେ। ସର୍ଟ କରିଦଉଁ ଓଲ୍ଡର ନୁ। ଫାର୍ଷ୍ଟ କମେଣ୍ଟ ରାହୁଲ ବାଗ। ଦୋସ୍ତି ବହୁତ ସପୋର୍ଟ କରସନ୍ ଆମର୍ ଚ୍ୟାନେଲ୍କେ। ସବୁ ଭିଡିଓରେ ତ ଯେତେ ଗାନା ଛାଡ଼୍ସି, ସବୁତେ ତାକର୍ କମେଣ୍ଟ ଥିସି। ଆଉ ଚ୍ୟାନେଲ୍ର ଗୁଟେ ଭଲ୍ ସବସ୍କ୍ରାଇବରଟେ ରାହୁଲ ବାଗ। ତାକର୍ କମେଣ୍ଟଟା ପଢୁଁ। ଫାର୍ଷ୍ଟ କମେଣ୍ଟ ହେଲା, ମୋର୍ ହିରୋଇନ୍ ଆମର୍ ଗାଁ ଥି ଅଛେ, ସଙ୍ଗ କରବ ହୋ ଦୋସ୍ତି, ଯୋଗେଶ ଜୋଜୋର। ଇ ସଙ୍ଗ ଅଲରେଡ଼ି ମୁଇଁ କାଢ଼ିଛେଁ। କେତେ କମ୍ ଦିନ ଭିତରେ ହେଇଯିବା, 4-5 ଦିନ ଭିତରେ ଇ ସଙ୍ଗର ରିମିକ୍ସଟା ମୁଇଁ ଛାଡ଼ିଦେମି। ଇ କମେଣ୍ଟ ତମରଟା ମୁଇଁ ପଢ଼ିଥିନି କାଲିକା, ବେଲେ କାଢ଼ିଛେଁ ଗୀତ। ବହୁତ ଜଲ୍ଦି ରିମିକ୍ସ ହେବା ଦୋସ୍ତି, ଚ୍ୟାନେଲ୍ରେ ବନେ ରହ, ସିଓର ପାଇଯିବ ଗାନା 2-3 ଦିନ ଭିତରେ। ଓକେ, ସେକେଣ୍ଡ କମେଣ୍ଟ ଦେଖୁଁ। ଡିଜେ ସମ୍ବଲପୁରୀ ଦୁକାନ, ତାକର୍ କମେଣ୍ଟ ବି ସବୁଥର ଆଏସି, ରେଗୁଲାର ସବସ୍କ୍ରାଇବରଟେ। ତାକର୍ କମେଣ୍ଟ, ଦା ତମେ କେନ୍ ଆପ୍ ଥି ଭଏସ ଟ୍ରାକ୍ ବନାସ କହବ ପ୍ଲିଜ ଦା ପ୍ଲିଜ। ଆମର୍ ଅଛେ ରିଅଲ ସ୍ପିକ୍ ସଙ୍ଗୀତା ବୋଲି ଅଛେ ଗୁଟେ ଲ୍ୟାପଟପର ଆମର୍ PC ଭର୍ଜନଟେ, ହେଥି କାଢ଼ବ ବୋଇଲେ ହେବା। ଆଉ ବି ବହୁତଟେ ଅଛେ ଆଣ୍ଡ୍ରଏଡର, କାଣା କାଣା ଅଛେ ମୁଇଁ ତମକୁ ବତାମି, ଗୁଟେ ଭିଡିଓଟେ ବନାମି ସ୍ପେସିଆଲ, ଦେଖବ ହେଲା। ଭିଡିଓରେ ପୁରା ବତାମି କେନ୍ତାରେ ଭଏସ ବନାସନ୍ ଯେ, ତମକୁ ପ୍ରୋସେସଟା ବତାମି। ନେକ୍ସଟ ଭିଡିଓଟେ ଯେବେ ବନାମି ତମେ ଦେଖବ, ଚ୍ୟାନେଲରେ ଜୁଡ଼ି ରହିଥ, ଭିଡିଓଟା ପାଇଯିବ ଜଲ୍ଦି। ଓକେ, ଥାର୍ଡ କମେଣ୍ଟ ଦେଲେ ସଞ୍ଜୀବ କୁଦାଇ, ଏକ ନମ୍ବର ବ୍ରୋ। ତମକୁ ପଚରାବାର୍ ଲାଗି କହିଥିନି ବ୍ରୋ, ଏଟା ତମେ ଗୁଟେ କିଛି ନାଇଁ ପଚରାବାର୍। ଏକ ନମ୍ବର ବ୍ରୋ, ଜଷ୍ଟ ତାରିଫ କରିଛ ବ୍ରୋ, କିଛି ପଚରାଇଥିତ ବୋଇଲେ ଆନ୍ସର ଦେଇଥିତି। ଏକ ନମ୍ବର ତ ଅଛୁଁ ବ୍ରୋ, ତମେ ବି ଏକ ନମ୍ବର ଥ। ନେକ୍ସଟ କମେଣ୍ଟ, ଟିଟୁ ଡିଜି, ଦା ତମର SBP ଡିଜିର ସବସ୍କ୍ରାଇବ କେତେ ଗଲେନ? ଟିଟୁ ଡିଜି ବି ବହୁତ କମେଣ୍ଟ ଫମେଣ୍ଟ ଦେସନ୍, ଆମର ଚ୍ୟାନେଲରେ ସପୋର୍ଟ କରସନ୍ ବହୁତ। ତ ସମକୁ ମୁଇଁ ଇନ ଜନେଇ ଦଉଛେଁ ଯେ ମୋର୍ ଚ୍ୟାନେଲର ସବସ୍କ୍ରାଇବର ଅଛନ୍ ପାଖାପାଖି 20,000। ଆଉ 20,000 ତ ଆମର କ୍ରସ୍ ଏକା ହେଲେନ। ସବସ୍କ୍ରାଇବର ବୋଇଲେ ଇ ଭିଡିଓ ଯେନ୍ ଦିନ ଆମେ ଡିଲିଟ୍ ନି କରିଦେନି ଗୀତ ଫିତ, ସବସ୍କ୍ରାଇବର ଟିକେ କମି ଯାଇଛନ୍ ହେଲା। ବେଶୀ ସବସ୍କ୍ରାଇବ ନି ହେବାର୍ ନ। ଆର ଚ୍ୟାନେଲ ବହୁତ ସ୍ପିଡ ବଢୁଛେ ସେ ଆରଟା। ମୋର୍ ଯେନ୍ ଡିଜେ ଉଦୟ ସାହୁ ଚ୍ୟାନେଲଟା ବହୁତ ସ୍ପିଡ୍ ଯାଉଛେ। ଓକେ, ନେକ୍ସଟ କମେଣ୍ଟ ତାକରଟା ଫେର୍ ଗୁଟେ ଆଏଲା, ମୋର୍ ନେମ୍ ଥି ଡିଜେ ଗୁଟେ ବନେଇଦେବ ଦା ପ୍ଲିଜ୍, your big fan. Name ରେ ଗାନା ବନା, ଆମର୍ ଇଟା ଚାଲିଛେ, ନେମ୍ ରେ ଗାନା ବନା, ବହରେ ଗୁଟେ ଚାଲିଛେ ସେଟା। ନେମ୍ ରେ ଗାନା ବନାବାର୍ ଲାଗି ଚାହୁଁଛ ବୋଲେ ମତେ ମେସେଜ କର ହ୍ୱାଟ୍ସଆପ୍ ରେ। ଓକେ। ଫେର୍ ଗୁଟେ କମେଣ୍ଟ ଦେଇଛନ୍, ତମର୍ ଡିଜେ ଏକ ନମ୍ବର ଲାଗ୍ସି ଦା, ପୁରାପୁରି ଚଟପଟା mix. Thank you, thank you bro, love you. ଏନ୍ତା ତମେମାନେ ଏନ୍ତା ସପୋର୍ଟ କରୁଛ ବୋଲେ ସିନା ଏତେ ଭଲ୍ ମିକ୍ସ କରବାର୍ ଲାଗି ମୁଇଁ ମୋଟିଭେସନ୍ ପାଉଛେଁ। Love you bro once again. DJ Sambalpuri ଦୁକାନ ଫେର୍ ଗୁଟେ କମେଣ୍ଟ ଦେଲେ, ଫାର୍ଷ୍ଟ କମେଣ୍ଟ ଦେଇଥିଲେ, ଦା ତମର୍ ଡିଜେ ମାନେ ମୁଇଁ ମୋର୍ ଚ୍ୟାନେଲ୍ ତେ ଅପଲୋଡ୍ କରସିଁ, କପିରାଇଟ୍ ନାଇଁ ମାରବ ଦା ପ୍ଲିଜ୍। ନାଇଁ ଭାଇ, କିଛି କପିରାଇଟ୍ ଫପିରାଇଟ୍ ମରାମରି ହେନ୍ତା କିଛି ମୋର୍ ଇରାଦା ନାଇଁନ, କାହାକେ କପିରାଇଟ୍ ନାଇଁ ମାରେ ମୁଇଁ। ବାକି ମୁଇଁ ଯେନ୍ ଗୀତ ମାନେ ଛାଡୁଛେଁ ସେଟା ଅନ୍ୟ କାହାର ଯଦି କପିରାଇଟ୍ ଫପିରାଇଟ୍ ଥିବା ସେଟା ମୁଇଁ ଜାନି ନାଇଁ ପାରେ ଭାଇ। ମୁଁ ଅଲଗା ଲୋକର୍ ଗାନା ମାନେ ବି ବନଉଛେଁ ହେଲା, ସେମାନେ ଦେବେ ନି ଦେବେ ମୁଇଁ ଜାନି ନି ପାରେ। ବାକି ମୁଇଁ ତ ଷ୍ଟ୍ରାଇକ୍ ଫ୍ରାଇକ୍ ନି ଦେ, ହେନ୍ତା କିଛି ପ୍ରୋବ୍ଲେମ୍ ମୋର୍ ଆଡୁ ନି ହୁଏ, ବୁଝିଲ ଭାଇ। ନେକ୍ସଟ କମେଣ୍ଟ ହେଲା ସମ୍ବଲପୁରୀ ଷ୍ଟାଟସ୍, ଏକ ନମ୍ବର ବନଉଛ। Thank you, thank you, thank you so much for supporting me. ବହୁତ ତମେମାନେ ଏନ୍ତା ସପୋର୍ଟ କରୁଛ ବୋଲେ ଏନ୍ତା ଗାନା ଭଲ୍ କରି ମୁଇଁ ବନେଇ ପାରୁଛେଁ। Thank you bro. Sushil ଭାଇ, ତମର ଡିଜେ ଆଉ କିଏ ବାଛିବ କି ହୋ? ମସ୍ତ ବନଉଛ, ଆମକୁ ଶିଖାଅ। ଶିଖାବାର୍ ଲାଗି ତ ଭାଇ ଚ୍ୟାନେଲଟା ଷ୍ଟାର୍ଟ କରିଛେଁ, ଶିଖାମା। ଡିଜେ ତମକୁ ଭଲ୍ ଲାଗୁଛେ, ଖୁସ୍ ଲାଗୁଛେ ଶୁନିକରି, ତମକୁ ମୋର୍ ଡିଜେ ଗାନା ଯଦି ପସନ୍ଦ ଆସୁଛି, ଆଉ ଶିଖାବାର୍ ଲାଗି ଏକା ଇ ଚ୍ୟାନେଲ୍ ଅଛେ, ଚ୍ୟାନେଲ୍ ନେ ଲାଗି ରହିଥ। ଶିଖାବାର୍ ଲାଗି ଆଗକେ ବହୁତ ବହୁତ ଭିଡିଓ ମାନେ ମୁଇଁ ବନାମି। ମୋବାଇଲଟା ଇନଷ୍ଟଲ୍ କର୍ମା, ଏଇଟା ଇ ଜଲ୍ଦି ଭିତରେ ଇନଷ୍ଟଲ୍ କର୍ମା। ମୋବାଇଲ ଭର୍ଜନର ଆପ୍ ବି ତମକୁ ମୁଇଁ ଦେମି, FL ଷ୍ଟୁଡିଓର, ବହୁତ ଜଲ୍ଦି। Okay, stay tune. Next comment, Prakash Raj, all ସଙ୍ଗ ଏକ number DJ Uday Guru. Thank you, thank you bro. ସବୁ ଗାନା ଯଦି ଭଲ୍ ଲାଗୁଛେ ମୋରଟା, ବହୁତ ବହୁତ ଧନ୍ୟବାଦ ତମକୁ, ଏତେ ସପୋର୍ଟ କରୁଛ ଆମକୁ। ଆଉ ଆଗକେ ବି ଏନ୍ତା ସପୋର୍ଟ କରୁଥ। ନେକ୍ସଟ କମେଣ୍ଟ ଫେର୍ ଗୁଟେ ଦେଲେ ପ୍ରକାଶ ରାଜ, ଜାନୁଆରୀ 26 ଆସୁଛି, ଦେଶଭକ୍ତି ସଙ୍ଗ ବନାନ୍ତୁ ଡିଜେ ଉଦୟ ଗୁରୁ। ହଁ, ହେଦିନେ ସମ୍ବଲପୁରୀଟେ ବନାମା, ନା ତ ହିନ୍ଦୀ ଯେନ୍ଟା ହେଲା ଗୁଟେ ଜାନୁଆରୀ 26 ଲାଗି ସ୍ପେସିଆଲ ଗୁଟେ ବନାମା। Okay, stay tune. ଜାନୁଆରୀ 26 ହେବାକେ ଆଉ ଏଇଟା ଆଜି ହେଲା 12, ଆଉ 14 ଦିନ ଅଛେ ବୋଲେ 10, 12, 13 ଦିନ ଭିତରେ ବନେଇଦେମା ଗୁଟେ, ଓକେ। ଲାଗି ରହିଥ ଚ୍ୟାନେଲରେ ବ୍ରୋ, ସିଓର ପାଇଯିବ। ଭୂତେଶ ସମ୍ବଲପୁରୀ DJ world, super DJ master ଉଦୟ ସାହୁ। ଭୂତେଶ ଭାଇ, ରିସେଣ୍ଟଲି ତାକର ସାଙ୍ଗେ ଗାନା ବନେଇଛୁଁ କେତେଟା। Thank you, thank you. ତମକୁ ମୋର୍ ଗାନା ଭଲ୍ ଲାଗୁଛେ, ପସନ୍ଦ କରୁଛ, ସପୋର୍ଟ କର ଆମର୍ ଚ୍ୟାନେଲକେ ଆଗକେ ବଢ଼ବାର୍ ଲାଗି। ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଯେମାନେ କରିଛ ତ କରିଛ, ଭଲ୍ କଥା, ନି କରବାର୍ ଯେମାନେ କରିନିଅ, okay. Next comment, JP take zone, ଆମର୍ ପ୍ରବୀଣ ବାବୁ ଏଇଟା କମେଣ୍ଟ ଦେଲେ, ଆମକୁ ବି ଟିକେ ସପୋର୍ଟ କର SBP। Support କର୍ମା, କର୍ମା। ସପୋର୍ଟ କରବାର୍ ଲାଗି ଏକା ତ ମୁଇଁ ଅଛେଁ। ଏନି ହେଲ୍ପ କାଣା ହଉଛେ ତ ମୁଇଁ ତମକୁ କହବାର୍ ଲାଗି 24 ଘଣ୍ଟା ରେଡି ଅଛେଁ। କିଛି ସପୋର୍ଟ ଦରକାର ବେଲେ ମତେ କହବ, ସିଓର ସପୋର୍ଟ କର୍ମା। SBP style DJ, DJ ବନା ଶିଖ ବ୍ରୋ, ଭିଡିଓ ଅପଲୋଡ କର, I am waiting. ହଁ ବ୍ରୋ, ଇଟା ଆମର୍ ଟୁର୍ଣ୍ଣାମେଣ୍ଟ ଟିକେ ଚାଲିଛେ, ଇଆଡ଼୍ ସିଆଡ଼୍ କାମ୍ ଧାମ୍ ପଡ଼ି ଯାଉଛେ ବେଲେ ଭିଡିଓ ବନେଇ ନି ପାରବାର୍। ବହୁତ ଜଲ୍ଦି ବନାମା ଭିଡିଓ ମାନେ, ୱେଟ୍ କରିଥ, ଜଲ୍ଦି ଆମେ ବ୍ୟାକ୍ କର୍ମା। ଫେର୍ ଗୁଟେ କମେଣ୍ଟ ଦେଲେ SBP style DJ, ଢୋଲ୍ ନିଶାନ ତାସା ବଜାତି ବିଟ୍ ପ୍ୟାଟର୍ନ ବନା ଶିଖ ହୋ। ଠିକ୍ ଅଛେ, ବନାବାଟା ଶିଖାମା। ସବୁ ତ ପାରେ କେ ନି କରି ହୁଏ ବ୍ରୋ, ଗୁଟେ ଗୁଟେ କରି ବନାବାର ପଡ଼ବା। ଭିଡିଓ ବନାବାର ଲାଗି ପ୍ଲାନିଂ କରବାର ପଡ଼ସି ପହେଲା। ମାନେ ତ ବୁଝି ନି ପାର, ମୁଇଁ ଯଦି ମୋର୍ ହିସାବେ ପିଟି ନେମି ବୋଲେ ତମେ ବୁଝି ନି ପାର, ବୁଝିଲ? ଧୀରେ ଧୀରେ ସବୁ ଭିଡିଓ ବନାମି, ୱେଟ୍ କରିଥ ବ୍ରୋ। ଆଉ ତମର ଅପେକ୍ଷାର ଫଲ୍ ସିଓର କା ମିଠା ହେବା। ଓକେ। SBP style DJ ଫେର୍ ଗୁଟେ କମେଣ୍ଟ, ସାଉଣ୍ଡ ସେଟିଂ ଶିଖ। ସାଉଣ୍ଡ ସେଟିଂ ମାନେ କେନ୍ ଟାଇପର ମାଷ୍ଟରିଂ ମତେ କହବ? ସବୁ ତ ମୁଇଁ ଶିଖାମି ନ, ହେ ଭିତରେ ତମର ଯେନ୍ଟା ଡାଉଟ୍ ଭଲିଆ ଜିନିଷ୍ ମାନେ ଅଛେ, ମୁଇଁ ସେଟାକେ କଭର କରି କରି ଭିଡିଓ ମାନେ ବନାମି। ତ ଲଗେ ରହ ଚ୍ୟାନେଲ ମେ, ଦେଖମା ଆଗକେ ଭିଡିଓ ମାନେ ଆଇବା। ତୁମର ଡିଜେ ସାମ୍ପଲ ପ୍ୟାକ୍ ଦିଅ, ସମ୍ବଲପୁରୀ ଭୋକାଲ ପ୍ୟାକ୍ ବି, ପ୍ଲିଜ ହେଲ୍ପ। ଇଟା ଗୁଟେ, ଇ କଥାଟେ ମତେ ବହୁତ ଖରାପ ଲାଗ୍ସି ହେଲା। ତ ତମେ ଯେତେବେଲେ ନିଜେ କିଛି ଗୁଟେ କରୁଛ, ନିଜେ ଯଦି ରିମିକ୍ସ କରୁଛ ବୋଲେ ନିଜେ ଷ୍ଟାଇଲରେ କିଛି ଗୁଟେ କର, ହେଲା। କାହାକେ ଫଲୋ କରବାର୍ ନାଇଁ ନ ତମକୁ, ଇ କାର୍ ସାମାନ ତାର୍ ମାନେ ଯେନ୍ଟା ଆମେ କହୁଛେ ଆମର ପ୍ୟାକ୍ ବୋଲଛେ ନା, ଆନବାର୍ ନାଇଁ ନ ତମକୁ। ତମେ ଗୁଟେ ୟୁନିକ୍ କିଛି ଗୁଟେ କର, ହେଲା। କିଏ କାର୍ ପ୍ୟାକ୍ ତମକୁ କେଭେ ନାଇଁ ଦିଏ, ହେଲା। ମୁଇଁ ବାକି ସାମ୍ପଲ୍ ପ୍ୟାକ୍ କେତେଟା ଦେଇଦେମି, ମୋରଟା ଯେନ୍ କହୁଛେ ତୁମର ବୋଇଲେ ମୋର୍ ପର୍ସନାଲଟା ତ ମୁଇଁ ଦେଇ ନାଇଁ ପାରେ, ସେଟା ମୋର୍ ନିଜରଟା। ବାକି କିଛିଟା ଯେନ୍ଟା ୟୁଜଫୁଲ୍ ଯେନ୍ଟା ହେଇପାରବା ସମ୍ବଲପୁରୀ ଟାଇପ୍ରଟା, ମାନେ ମୁଇଁ କେତେଟା ଦେମି ଆଗ ଆଏବାର୍ ଭିଡିଓ ମାନକୁ, ଓକେ। ରେଡି ଥ, ଭୋକାଲ୍ ପ୍ୟାକ୍ ବି ଦେଇଦେମା କେତେଟା, ଆଗକେ ଭିଡିଓ ମାନକୁ ଆସିଯିବା ହେଟା ମାନେ ବି, ଓକେ। ମନିଟାଇଜେସନ୍ ଟିକେ ଅନ୍ ହେଇଯିବ ବ୍ରୋ, ସବୁ ଦେମା, କାଇଁ ଚିନ୍ତା କରୁଛ? ସମ୍ବଲପୁରିଆ ବାବୁ କମେଣ୍ଟ ଦେଇଛନ୍, ଭିଉଅର୍ସ ମାନେ କେନ୍ତା କମିଗଲେ ଦା? ଭିଉଅର୍ସ ମାନେ କମି ନି ଯିବାର ବ୍ରୋ, ଆମର୍ ଚ୍ୟାନେଲରେ ଭିଡିଓ ଅପଲୋଡ ରେଗୁଲାର ନି ହେବାର, ୟୁଟ୍ୟୁବ ଆମର୍ ଇମ୍ପ୍ରେସନଟା କମେଇ ଦେଇଛେ, ବୁଝିଲ? ରେଗୁଲାରିଟି ଯଦି ମେଣ୍ଟେନ୍ ନି କରବ ୟୁଟ୍ୟୁବରେ ତମେ ଯଦି ବୋଲେ ତମର ଇମ୍ପ୍ରେସନଟା କମେଇ ଦେବା ୟୁଟ୍ୟୁବ। ଆଗରୁ ଯେତେ ଭ୍ୟୁ ଯାଉଥିବା ସେତେ ଭ୍ୟୁ ନାଇଁ ଯାଏନ, ହେଲା। ରେଗୁଲାର ଭିଡିଓ ଛାଡ଼ଲେ ଭ୍ୟୁ ଯିବା। ଇଟା ହଉଛେ ୟୁଟ୍ୟୁବର ଆଲଗୋରିଦମ, ହେଲା। ହେଥିର୍ଲାଗି ନି ଛାଡ଼ବାର୍ ଏଟା ଭିଡିଓ ବହୁତ ଦିନ ବି ଲାଗୁଛେ, 6 ଦିନ 7 ଦିନ ହେଇଯାଉଛେ ଗୁଟେ ଗୁଟେ ଭିଡିଓ ନି ଆବାର୍ ଯେ। ୟୁଟ୍ୟୁବ ଇମ୍ପ୍ରେସନ କମେଇ ଦେଇଛେ। ଭ୍ୟୁ ଗଲେ ଫେର୍ ହେନ୍ତା ବଢ଼ିତେଲ୍ ଯିବା ଆଉ, ହେନ୍ତା କିଛି ପ୍ରୋବ୍ଲେମ ନାଇନ। 20,000 ଭିତରେ ସବସ୍କ୍ରାଇବର ଅଛନ୍, ମୋର୍ 1000 ଭ୍ୟୁ ନି ଆବାର୍ ଭଲ୍ କରି ବଲେ କାଣା ଭାବୁଛ ତମେ? ଏଟା 20,000 ସବସ୍କ୍ରାଇବର ଅଛନ୍, ୟୁଟ୍ୟୁବ ନୋଟିଫିକେସନ ନି ପଠାବାର୍ କେତେ ଲୋକର୍ ନିକେ, କମ୍ ଲୋକର୍ ନିକେ ନୋଟିଫିକେସନ ଯାଉଛେ, ମାନେ କମ୍ ଲୋକ୍ ଦେଖୁଛନ୍, ଆଉ ଆଗକେ ଫ୍ରଣ୍ଟକେ ଆମର୍ ଭିଡିଓକେ ନି ଶୋ କରାବାର୍, ଭ୍ୟୁ ହେଥିଲାଗି କମ୍ ଆସୁଛେ, ହେଲା। ନେକ୍ସଟ କମେଣ୍ଟ ଦେଇଛନ୍ ଫେର୍ କା ସମ୍ବଲପୁରିଆ ବାବୁ, ଡେଟ୍ ଅଫ୍ ବାର୍ଥ କେତେ ତମରଟା? ଭାଇ, ମୋର୍ ଡେଟ୍ ଅଫ୍ ବାର୍ଥ ହଉଛେ ମାର୍ଚ୍ଚ 4, 1998। ଓକେ, ବାର୍ଥଡେ ଆସୁଛେ ମାର୍ଚ୍ଚ ମାସେ 4 ତାରିଖ, ରେଡି ତ, ଧମାକା ହେବା। ମଲୟ ଅନଲାଇନ କୁଚିପାଲି ଭାଇ ବି ରେଗୁଲାର ସବସ୍କ୍ରାଇବରଟେ ଆମର୍, କମେଣ୍ଟଟେ ଦେଇଛନ୍। ବିଟ୍‌ର ବାସ୍ ଆଡଜଷ୍ଟ କେନ୍ତା କରି କରସନ୍ ବତ ଟିକେ ଦା ଟିକେ ପ୍ଲିଜ। ବାସ୍ ଆଡଜଷ୍ଟ କରବାରଟା, ଗୁଟେ ସଙ୍ଗ ଯଦି ବନଉଛ ବେଲେ ସଙ୍ଗର ଆମର କେତେ ସଙ୍ଗର ଲେଭେଲ ଆରୁ ବାସ୍‌ର ଲେଭେଲକେ ମେଣ୍ଟେନ୍ କରବାଟା ହଉଛେ ତମର ଜିମ୍ମେଦାରୀ। ସେଟା ତମକୁ କେତେରେ ଭଲ୍ ଲାଗେ ସେଟା ତମର ଉପରେ ଡିପେଣ୍ଡ କରୁଛେ। ବାସ୍, ସଙ୍ଗର ବାସ୍ ଯଦି ଭଲ୍ କରି କଟଲା ବଏଲେ ବିଟ୍‌ର ବାସ୍ ଭଲ୍ କରି ଆଇବା, ହେଲା। ଧ୍ୟାନ ଦିଅ ବ୍ରୋ, ନେକ୍ସଟ ତମର ଯଦି ମିକ୍ସିଂ ମାନେ କରୁଛ, ଓକେ, ଅଟୋମେଟିକ ତମର ମିକ୍ସିଂ ଭଲ୍ ହେଇଯିବା। ସମ୍ବଲପୁରିଆ ବାବୁ ଫେର୍ ଏହା କମେଣ୍ଟ ଦେଇଛନ୍, ଉଦୟ ଭାଇ, ଭଲ୍ କେ ସବୁ ତମର ଘର ଆଡ଼େ? ହଁ ଭାଇ, ସବୁ ଭଲ୍। 2019 ଯେତେ ଖରାପ ହିସାବେ କଟିଛେ, 2020 ଭଲ୍ ଯିବା ଭଳିଆ ଲାଗୁଛେ। ଓକେ, ସବୁ ଭଲ୍ ଭାଇ, ଚାଲିଛେ ଆଉ। ଡିଜେ ସଞ୍ଜୀବ, ଉଦୟ ଦା, ଗୁଟେ ରିକ୍ୱେଷ୍ଟ ଥିଲା, ତମର ସମ୍ବଲପୁରୀ ତାସା ଲିଙ୍କ ଦିଅ ହୋ ଦା। ଶୁନ ବ୍ରୋ, ତମେ କେନୁ ପାରୁଛ ବୋଇଲେ କଲେକ୍ଟ କରି ନିଅ। ଆଉ ମୁଇଁ ତ ମୋର୍ ନିଜରଟା କିଛି କାହାକେ ନି ଦେବାର୍ ତେଲ୍। ଓକେ, କାଁ କରି ବୋଇଲେ ପର୍ସନାଲ, ଯଦି ଆମେ ପର୍ସନାଲ ଜିନିଷ୍ ମାନେ ସମକୁ ସବୁ ଦେଇଦେମା, ସେଟା ପବ୍ଲିକ ହେଇଯିବା। ବୁଝି ପାରୁଛ ମୋର୍ କଥା? ବୁଝି ପାରୁଥିବ ଯଦି, ତମେ ଯଦି ଠିକ୍ ଯଦି ବୁଝୁଛ ବୋଇଲେ ବୁଝି ପାରୁଥିବ। ନିଜର କଲେକ୍ସନ କେଭେ ଦେଇ ନି ହୁଏ, ଓକେ? ତମେ କଲେକ୍ଟ କର, ଓକେ? ଯୋଗେଶ୍ୱର ଭାଇ ଆସିଗଲେ ଭାଇ। ଆଜି ଟିକେ ଯୋଗେଶ୍ୱର ଭାଇ ଲେଟ୍ ହେଇଗଲେ। ଫାଷ୍ଟ କମେଣ୍ଟ ତାକର୍ ଟା ଆସି। ଦେଖ, ଫାଷ୍ଟ କମେଣ୍ଟ କାଣା ଦେଇଛନ୍ ଯେ। DJ Uday Sahu, love you, love you too bro. Jogeswar ଭାଇ, one of my favorite bro, love you too. Next comment ଦେଇଛନ୍ ଯୋଗେଶ୍ୱର ଭାଇ ଫେର୍ ଘାଏ। ସରିଲ୍ ଲାଗୁଛେ ହୋ, OMG କେନ୍ତା ବାଜବା? ହଁ, ରିସେଣ୍ଟଲି ଯେନ୍ ବନେଇଛେଁ ରୁକୁ ସୁନାର ଓ ମାଇ ଗଡ୍ କେନ୍ତା ବାଜବା, ମୋର୍ ଅଫିସିଆଲ ଚ୍ୟାନେଲରେ ଅପଲୋଡ କରିଛେଁ, ଦେଖ। ଯୋଗେଶ୍ୱର ଭାଇ ତ କହୁଛନ୍ ଭଲ୍ ଲାଗୁଛେ, ନିହାତି କା ଭଲ୍ ଲାଗୁଛେ, ମତେ ବି ଭଲ୍ ଲାଗଲା ହେ ଗାନାଟା। ଆଉ ତମେ ମାନେ ଯ ଦେଖ, ମୋର୍ ଅଫିସିଆଲ ଚ୍ୟାନେଲ ଦେଖ ଡିଜେ ଉଦୟ ସାହୁରେ, ଓକେ। ଯୋଗେଶ୍ୱର ଭାଇ ଫେର୍ ଗୁଟେ କମେଣ୍ଟ ଦେଲେ, ମୋର୍ ସଙ୍ଗ ଜଲଦି କର ହୋ, ତମକୁ ଯେନ୍ ସମ୍ବଲପୁରୀ ସଙ୍ଗ ଭଲ୍ ଲାଗବା କରିଦେବ ଡିଜେ। କର୍ମା ବ୍ରୋ କର୍ମା, ଜାନୁଛ ତ କାମ୍ ଧାମ୍ ଟିକେ ବେଶୀ ଅଛେ। ବେ ସଙ୍ଗ ମାନେ ବହୁତ ଟେ ପେଣ୍ଡିଂ ହେଇକି ରହିଯାଇଛେ। ଫୁରସତରେ କରିଦେମା କେତେବେଲେ ଗୁଟେ। ଆଉ ମୁଇଁ ତମକୁ କାଣା ଏଟା ବୁଝାମି। ତମେ ଜାନୁଛ ତ, ମୁଇଁ ଟାଇମ୍ ପାଇଲେ ଏକା କରିଦେମି, ଓକେ। ଜୁଡ଼ି କରି ଥ ବ୍ରୋ, ନା ସପୋର୍ଟ କରିଥ। ସବୁବେଲେ ହସୁଥ, ଭଲସେ ରହ ଦା। ହଁ, ଭାଇ ମାନେ ଅଛ ମୋର୍, କାଁ ଚିନ୍ତା, ମୁଇଁ ଖୁସିରେ ଏକା ରହେମି ସବୁବେଲେ। ମୋର୍ ଫ୍ୟାମିଲି, ଚ୍ୟାନେଲ୍ ଯେତେ ଜଣ ସବୁ ଏତେ ସପୋର୍ଟ କରୁଛନ୍, ନିହାତି ଏକା ଖୁସିରେ ରହେମି। ତମେ ମାନେ ଥିଲେ ଏକା ଖୁସିର ତ କମି ଏକା କେଭେ ନାଇଁ ହୁଏ। Okay bro. ଆଉ ଗୁଟେ କମେଣ୍ଟ ଦେଇଛନ୍, ସବୁବେଲେ ହସୁଥ ଦା, ଖୁସିରେ ରହ। ସେମ୍ କମେଣ୍ଟ, ଖୁସିରେ ରହମା ବ୍ରୋ, ଏତେ ସପୋର୍ଟ କରୁଛ, ଏତେ ପ୍ୟାର ଦଉଛ, କାହିଁ ଯିବା ଏ ତମର ଏତେ ପ୍ୟାର ସପୋର୍ଟ? ଖୁସିରେ ତ ରହମା ଏକା ଯେନ୍ତା କଲେ ବି। ଫ୍ୟାମିଲି ଖୁସ୍, ମୋର୍ ଭାଇ ମାନେ ଖୁସ୍, ତ ମୁଇଁ ଖୁସ୍, ଓକେ। ଆଉ ଗୁଟେ କମେଣ୍ଟ ଦେଇଛନ୍, ଗୁଟେ କାଣା ଗୁଟେ କହିଛନ୍ ଯୋଗେଶ୍ୱର ଭାଇ। କାଲି ପ୍ରୋଗ୍ରାମଟେ ଯାଇଥିଲି ହୋ, ତମର୍ ସଙ୍ଗରେ କାଦୋ ହେଇଯାଇଛେ, ତମର୍ ଅଲ୍ ସଙ୍ଗ ପ୍ଲେ ହେଇଛେ ହୋ। Thank you, thank you. ଯେତେ ବି ମୋର୍ ଚ୍ୟାନେଲ୍ ଯେତେ ଡିଜେ ଅପରେଟର ମାନେ ଅଛ, ମୋର୍ ଗାନାକେ ଏତେ ଫେମସ୍ କରଉଛ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଟିକଟକରେ ବି ଯେମାନେ ମୋର୍ ଗାନାରେ ଭିଡିଓ ବନଉଛନ୍, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଲଭ୍ you two bro. ତମର୍ ଯେତେ ବି ସପୋର୍ଟ ଅଛନ୍ ତମର୍ ତଲେ bro. Thank you, thank you Jogeshwar bro. ଆଉ ଭଗବାନକେ ବି ମୁଇଁ thank you କହୁଛେଁ, ମୁଇଁ ଯୋଗେଶ୍ୱର ଭଳିଆ ଭାଇଟେ ଦେଇଛନ୍। Love you bro. Dhaneswar Kishan, I love you all guys. Love you too, bro. ଚ୍ୟାନେଲରେ ଜୁଡ଼ିକରି ଅଛ ଭାଇ, ତମେ ବି ଆମର ରେଗୁଲାର ସବସ୍କ୍ରାଇବରଟେ ଭଳିଆ ମତେ ଲାଗ୍ସି। ତମର ନାଁ ବି କେତେ ଥର ଶୁନିଛେଁ, ପଢିଛେଁ। Thank you, thank you ଆମର ଚ୍ୟାନେଲରେ ଅଛ ବୋଲିକରି। ଡିଜେ ସୁଗୁ, ସୁଗୁ ଦୋସ୍ତ କହୁଛନ୍, ଦାଦା ମତେ ମାଷ୍ଟରିଂ ନାଇଁ ଆସବାର୍ ହୋ, ଶିଖେଇଦେବ କାଁ? ଶିଖେଇଦେମା ଭାଇ, ଶିଖେଇଦେମା। ତମର ବୁର୍ଲା ଗଲେ ଶିଖେଇଦେମି ହେଲା। କେତେ କଥା କହେସ ମହେନ୍ଦ୍ର। ଯିମି, ଯିମି ବୁର୍ଲା, ବୁର୍ଲା ଗଲେ ଶିଖାମି, ଓକେ? ରେଡି ତ? ମିଷ୍ଟର ଗୋପୁ, ପଞ୍ଜାବୀ ସଙ୍ଗ ମାନେ ଡିଜେ କର ଦା, ଭଲ୍ ଲାଗ୍ସି। ପଞ୍ଜାବୀ ସଙ୍ଗ ରିସେଣ୍ଟଲି ଗୁଟେ ମେସଅପ୍ ବନେଇଥିନି, ଅଫିସିଆଲ ଚ୍ୟାନେଲ ଦେଖିଦିଅ ଯଦି ନି ଦେଖବାର୍ ବେଲେ। ଇନୁ ଆଡ଼େ ଆଗକେ ଆର ବି ବହୁତ୍ ପଞ୍ଜାବୀ ସଙ୍ଗ ଆଇବା। ରେଡି ଥ, ଚ୍ୟାନେଲକେ ସବସ୍କ୍ରାଇବ କରିଥ, ଆଉ ଘଣ୍ଟି ବଟନକେ ବଜେଇ ଦେଇଥ ଯେ ଯେତେବେଲେ ମୁଇଁ ଗୀତ୍ ଛାଡ଼ମି ତମର ଫୋନର ଘଣ୍ଟି ଢଣନ ଢଣନ ଢୁଡୁନ ଢଣନ ବାଜବା। ଓକେ। ନେକ୍ସଟ କମେଣ୍ଟ ଦେଇଛନ୍ ଫେର୍ ଗୁଟେ ମିଷ୍ଟର ଗୋପୁ ଭାଇ, ନ୍ୟୁ ସଙ୍ଗ ମାନେ ଡିଜେ ବନା ଦା ଭଲ୍ ଭଲ୍ ଟା ଟିକେ। ବ୍ରୋ, ଇଟା ଯେନ୍ କହୁଛ, କାଁ କାଁ ଗୀତ ବନାତା ମାନେ ଯଦି କହିପାରତ ଯେ କମେଣ୍ଟ ଦେଇଦବ ବେଲେ ବେଟର ହେତା ହେଲା। ଭଲ୍ ଭଲ୍ ଗୀତ, ତମକୁ କେନ୍ ଗୀତ ଭଲ୍ ଲାଗୁଛେ କାଣା ମୁଇଁ ଥୋଡ଼ି ଜାନି ପାରୁଛେଁ ବ୍ରୋ। ତମେ କମେଣ୍ଟରେ କହ ତମକୁ କେନ୍ ଗୀତ ଭଲ୍ ଲାଗୁଛେ କାଣା। ତମର ଡିମାଣ୍ଡ ସିଓର ପୁରା କର୍ମା, ଓକେ। ଆଉ ଉମାଦାର ଫିଲହାଲ ସଙ୍ଗକେ ଡିଜେ ବନାବ ଦା ପ୍ଲିଜ, ଆଉ ଗୁଟେ କମେଣ୍ଟ ଦେଇଛନ୍। ହଁ, ଫିଲହାଲ ସଙ୍ଗଟା ମୁଇଁ କାଢି ସାରିଛେଁ ଅଲରେଡି। ଆଉ ଉମାଦା ମୋର୍ ହିନ୍ଦୀ ଯେନ୍ ଫିଲହାଲ ସଙ୍ଗର ଡିଜେ ବନେଇଥିଲେ, ସେଥିରେ ଗୁଟେ କମେଣ୍ଟ ଦେଇଛନ୍, ବହୁତ ଖୁସି ଲାଗୁଛେ, ଭଲ୍ ଗାନା ହେଇଛେ ବୋଲି କହୁଥିଲେ। ଆଉ ତାକର୍ ଗାନାକେ ବି ଡିଜେ ବନାମା ବହୁତ ଜଲ୍ଦି। ରେଡି ତ? ଷ୍ଟେ ଟ୍ୟୁନ୍। କନନ ପୁଟା ଦା, 3S ଷ୍ଟାଇଲର ଡିଜେ କେବେ ହେବା ଏମଟି? ଭାଇ ତ ଡେଲି କହୁଛନ୍ 3S ଷ୍ଟାଇଲର ଡିଜେ ବନା ବୋଲିକରି। ନେକ୍ସଟ କେବେ ଗୁଟେ ମୁଇଁ 3S ଷ୍ଟାଇଲର ଡିଜେଟେ ବନାମି, ଓକେ? ତମର ରିକ୍ୱେଷ୍ଟ ବହୁତ ଦିନୁ ଆସୁଛେ, ଆଉ ତମର ରିକ୍ୱେଷ୍ଟ ଗ୍ୟାରେଣ୍ଟି ମୁଇଁ ପୁରା କରମି। Okay bro, stay tune, love you. ଆଉ ଗୁଟେ କମେଣ୍ଟ ଦେଇଛନ୍ କନନ ପୁଟା, ଗୁଟେ ଗୀତକେ ଡିଜେ ବନାବାର୍ ଲାଗି କେତେ ଟାଇମ୍ ଲାଗ୍ସି? ଏଟା ଗୀତ ଉପରେ ନିର୍ଭର କରୁଛେ। ବାକି ବ୍ରୋ, ଯେହେତୁ କରି ଯଦି ପିଟି ଦେମା, ମାଷ୍ଟରିଂ ଭଲ୍ କରି ନାଇଁ କର୍ମା ବୋଲେ ଘଣ୍ଟେରୁ 2 ଘଣ୍ଟା ଭିତରେ ସରିଯିବା, ଓକେ? ଆଉ ଭଲ୍ କରି ବନାମା ବୋଲେ ଟିକେ ଟାଇମ୍ ଲାଗ୍ସି, ଆର୍ ମୋର୍ ଭଳିଆ କଧରିଆଟା ମାନକୁ ତ ବହୁତ ଟାଇମ୍ ଲାଗ୍ସି। Okay bro. Bharat ଭାଇ, ତୁମେ ଏତେ ବିଜି କେନ୍ତା ରହେସ? ମୋର୍ ଭଞ୍ଜା ପଚରଉଛନ୍। କାମ୍ ଥିସି ଭଞ୍ଜା, ଗୀତ ଫିତ ବନାବାର୍ ଲାଗି, ତାପରେ କଲେଜ ଯାଏସି ତୁମର ମାମୁଁ, ଜାନିଛ ତ, ହେଥିର୍ ଲାଗି ବିଜି ରହେସି, ଓକେ? ବାକି ଟାଇମ୍ ପାଇଲେ ମୁଇଁ କଥା ହେସି, ତୁମେ ବି ଜାନିଛ। ଆଉ ଗୁଟେ କମେଣ୍ଟ ହେଲା ମୋର୍ ଭଞ୍ଜାର, ଭରତ ଭାଇର। ଆଉ ନ୍ୟୁ ହିନ୍ଦୀ ସଙ୍ଗ ରିମିକ୍ସ କେବେ ଆସବା? ଜଲ୍ଦି ଆସବା ଭଞ୍ଜା, ବହୁତ ବହୁତ ଜଲ୍ଦି ଆଇବା। ହିନ୍ଦୀ ସଙ୍ଗ ରିମିକ୍ସ ତ ଆସୁଥିବା ନ। ଭରତ ଭାଇ ଫେର୍ ଗୁଟେ କମେଣ୍ଟ ଦେଲା ମୋର୍ ଭଞ୍ଜା, ମିଲିୟନ ଭ୍ୟୁ କେବେ କ୍ରସ୍ କର୍ମା ଆମର୍ ଚ୍ୟାନେଲ ରେ? ୟୁଟ୍ୟୁବ ବାଲେ ଜାନିଛନ୍ ଭଞ୍ଜା, ମୁଇଁ ତ ନି ଜାନବାର୍, ଆର୍ ଆମର୍ ସବସ୍କ୍ରାଇବର ମାନେ ଜାନିଛନ୍ କେତେ ଜଲ୍ଦି ତୋର୍ ମାମୁକେ ଫେମସ୍ କରାବେ ଆଉ କେତେ ସେୟାର କରବେ ଯେ ସାରା। ତମ ସବସ୍କ୍ରାଇବର ମାନକୁ ତୁଇ ଟିକେ ପଚରା ଆମର୍ ଯେ କେଭେ ମୋର୍ ମାମୁ ଭିଡିଓ ମାନକୁ ମିଲିୟନ ଭ୍ୟୁରେ ପହଞ୍ଚାମା ବୋଲି ପଚରା, ଓକେ। ଜିତେନ୍ଦ୍ର SPP ପଚରାଇଛନ୍, ले गई ले गई ହିନ୍ଦୀ ସଙ୍ଗ କେ ସମ୍ବଲପୁରୀ ଡିଜେ ବନାବ। ले गई ले गई, ହଁ, ଇ ସଙ୍ଗଟା ମୁଇଁ ମନେ ରଖୁଛେଁ, ଇ ସଙ୍ଗ କେ ରିମିକ୍ସ କର୍ମା ଜିତେନ୍ଦ୍ର ଭାଇ ବହୁତ ଜଲଦି। ଷ୍ଟେ ଟ୍ୟୁନ୍, ମୋର୍ ଚ୍ୟାନେଲ୍ ଜୁଡ଼ି ହେଇଥ, ବହୁତ ଜଲଦି ବନାମା ଇ ସଙ୍ଗର ରିମିକ୍ସଟା, ଓକେ। ଟିକେ ୱେଟ୍ କର ତ, ମୋର୍ ୱାଇଫାଇଟା କାଣା ହେଲା ଦେଖୁଛେଁ। ଆଉ ଗୁଟେ ପୋଷ୍ଟ କେ କଭର କର୍ମା। ଇ ପୋଷ୍ଟ ରେ କେତେଟା କମେଣ୍ଟ ଅଛେ ଦେଖୁନ୍, ଜଲଦି ଜଲଦି କଭର କରିଦଉଁ। ଇଟା ଆମର୍ କଲେଜର ଫଟୋଟେ ଦେଇ ଦେଇଛେଁ। ଇଠି ବି ବହୁତ୍ କମେଣ୍ଟ ଅଛେ, ହେଥିର୍ ଲାଗି ଏକା କଭର କରବାକେ ପଡୁଛେ ଏଇ ଥିଏଟରଟାକେ। ସର୍ଟ କରିଦଉଁ ଓଲ୍ଡର ରୁ। ଦୁଇଟା ପୋଷ୍ଟ କରିଛେଁ ବୋଲିକରି ଏକା କଭର କରବା ପଡ଼େ। ପ୍ରାୟ ଲୋକ୍ ଜାନସନ୍ ଶନିବାର ଦିନ ଏକା ପୋଷ୍ଟ ଆସି, ହେଥିର୍ ଲାଗି ଇଥି ବି ପ୍ରାୟ କେତେ ଲୋକ୍ କମେଣ୍ଟ କରିଦେସନ୍, ହେଥିର୍ ଲାଗି ଏଟାକେ କଭର କରିଛେଁ, ଓକେ। ହରି ନାୟକ କମେଣ୍ଟ ଦେଇଛନ୍, "Nice piece bro." Thank you, love you ଭାଇ। ସମ୍ବଲପୁରୀ ଦୁକାନ ଏଥିରେ ଗୋଟେ କମେଣ୍ଟ ଦେଇଛନ୍ ଫେର୍ ଘାଏ ଭାଇ, "Awesome piece DJ Uday bro." Thank you, thank you bro. ସମ୍ବଲପୁରିଆ ବାବୁ କମେଣ୍ଟ ଦେଇଛନ୍, "Super." Thank you, thank you, thank you ସମ୍ବଲପୁରିଆ ବାବୁ। ହୃଷିକେଶ ନାୟକ ଦେଇଛନ୍, "ଓ ମାଇ ଗଡ୍, କେନ୍ତା ବାଜବା?" ହୃଷି ଭାଇ, ବହୁତ ଜଲଦି ତମରଟା ବି ବାଜବା। ଯୋଗେଶ୍ୱର ଭାଇ, "Oh my God, top, super, ଜବରଦସ୍ତ।" Thank you ଭାଇ, ଲଭ୍ you. SPP DJ stage, Sambalpuri beet pattern ବନା ଶିଖାମା। ହଁ, ଶିଖ ହୋ, ଶିଖାମା, ଜଲଦି ଶିଖାମା, ବହୁତ ଜଲଦି ଶିଖାମା। PC ଆଉ ମୋବାଇଲ ବହୁତ ଭିଡିଓ ଆଇବା ବହୁତ ଜଲଦି। ଚ୍ୟାନେଲରେ ଜୁଡ଼ି ରହିଥ। SPP style DJ ଫେର୍ ଗୁଟେ କମେଣ୍ଟ ଦେଲେ, "ଡିଜେ ବନେଇ ନି ଶିଖବାର ହୋ ଦା।" ଶିଖାମା ହୋ, ଶିଖାମା, କାଁ ଚିନ୍ତା କରୁଛ? ବହୁତ ଜଲଦି ଶିଖାମା, ଓକେ। ଧନିଶାନ, ତାସା ବିଟ୍ ବନା ଶିଖା ହୋ। ଶିଖାମା ବ୍ରୋ। ପ୍ରାୟ କି ମୋର ଇ ଭିଡିଓ ମାନେ ଚେକ୍ କର ଟିକେ, ପଛର ଭିଡିଓ ମାନକୁ ଅଛେ ବିଟ୍ ବନାବାଟା କେନ୍ତା ରେ ବନାସନ୍ ଯେ। ଦେଖ, ଭିଡିଓ ମାନକୁ ଦେଖ, ତାପରେ ମତେ କହ, okay. SPP DJ style, FL Studio PC sound setting ବତା ହୋ ଦା। ବତାମା ବହୁତ ଜଲଦି ଭାଇ। ପାରକେ ଲାଷ୍ଟ କେ ପଲେଇ ଗଲେ ନି ହୁଏ, ମୂଲରୁ ମୂଲରୁ ଷ୍ଟାର୍ଟ କରି କରି ବତାମା। ଟାଇମ୍ ଟିକେ ପାଏସି, ଭିଡିଓ ମାନେ ରେଗୁଲାର ହେବା, ଓକେ। ସୁଶୀଲ ଭାଇ କମେଣ୍ଟ ଦେଇଛନ୍, "ଫାଣ୍ଟାଷ୍ଟିକ ବ୍ରୋ, ଡିଜେ ଉମେଶ ଭାଇ, ତମର ଡିଜେ ବହୁତ ଭଲ ଲାଗୁଛି ବ୍ରୋ।" ମୁଇଁ ଡିଜେ ଉମେଶ ନାଇଁ ସେ, ମୁଇଁ ହଉଛେଁ ଡିଜେ ଉଦୟ ସାହୁ, ଓକେ। ଆଉ ମୋର୍ ଗୀତ ଯଦି ବହୁତ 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 ଭଲ ଲାଗ୍ସି ତମକୁ, ମୋର୍ ଗୀତ ତମକୁ ଯଦି ଖୁସି ଦଉଛେ, ମାନେ ଏଥିରୁ ଆରୁ ବଡ଼ କଥା କିଛି ନାଇଁନ। ଲଭ୍ you bro, ଏତେ ସପୋର୍ଟ କରୁଛ। ଜୁଡ଼ି ରୁହ ଚ୍ୟାନେଲରେ, ନେକ୍ସଟ ଭିଡିଓ ମାନକୁ, ନେକ୍ସଟ ତାର ମାନେ ଆଉ ଆଗକେ ବହୁତ ଭଲ ଭଲ ଗାନା ମାନେ ଆଇବା। ଚ୍ୟାନେଲରେ ଜୁଡ଼ି ରହିଥ, okay. Thank you. Ashok Behera, "Nice piece." Thank you bro. Bikram Sahu, Shantanu ପୁରୁଣା ସଙ୍ଗ ଆଇବା, ଆଇବା ଜଲଦି, ବହୁତ ଜଲଦି ଆଇବା। ଶାନ୍ତନୁ ପୁରୁଣା ଗାନା ମାନେ ଆଇବା। ଜୁଡ଼ି ରହିଥ ଚ୍ୟାନେଲରେ, ଓକେ। ଶଙ୍କର୍ଷଣ ସାହୁ, କେନ୍ କଲେଜ ଦା? ଇଟା ପଞ୍ଚାୟତ ସମିତି ଡିଗ୍ରୀ ମହାବିଦ୍ୟାଳୟ ଆମର ଦେଓଗାଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଦେଓଗାଁ college, okay. DLS DJ World, SPP DJ World II, hi. Hello bro. କେନ୍ତା ଅଛ? ଜିତେନ୍ଦ୍ର SPP comment ଦେଲେ, "Nice piece." Thank you bro, love you. Ajit Mallick, କାହିଁ ଯାଇଥିଲ ଇ ଟାଇମରେ? କଲେଜ ଟାଇମରେ ପିଲାମାନେ ଗୁଟେ କଲେଜରୁ ଅନ୍ୟ କଲେଜ କାହିଁ ଯାଏସନ୍, ତମେ ନିଜେ ଅନୁମାନ କର। ଆଉ ହେନ୍ତା ବି ତମର ଦା ଉତ୍ପତିଆଟା କିନ୍ଦରୁ ସେଦିନ ଇଆଡ଼େ ସିଆଡ଼େ, ଓକେ। ଅନୁମାନ କର ବ୍ରୋ, ଆର୍ ଭାବ କାହିଁ ଯାଇଥିଲେ ତମର ଦା ଆଜି। DJ Sanjeev, "Super bro." Thank you, thank you bro, love you. Sambalpuri status, ମସ୍ତ। Thank you bro. DJ TIKM ଭାଇ, FL Studio ଭାଇ, ଆପଲ୍ ନାଇଁ ସେ, FL Studio, ଖାଲି FL, Fruity Loops, okay, apple ନାଇଁ ସେ। "FL Studio का मोबाइल का लिंक कब दोगे?" ବହୁତ ଜଲଦି ଭାଇ, ଏଟା କହୁଥିନି ବି ଗଲା କମେଣ୍ଟରେ, ବହୁତ ଜଲଦି ମୁଇଁ ଲିଙ୍କ ଦେମି FL ମୋବାଇଲର, ଓକେ। भाई, अपना नाम का डीजे सॉन्ग कैसे बना सकते हैं? अपना नाम का डीजे सॉन्ग, नाम टैग देना पड़ता है भाई, रिमिक्स करना पड़ता है, उसमें अपना नाम डालना पड़ता है, ओके? वैसे नहीं हो जाता है जैसे तुम सोच रहे हो। ଶିଖ, ମୁଇଁ ଜଲ୍ଦି ଶିଖାମି, ବହୁତ ଜଲ୍ଦି ତୁମର ଲାଗି ଭିଡିଓ ମାନେ ଆନୁଛେଁ, ଓକେ। ଫିର୍ ଗୁଟେ କମେଣ୍ଟ ଦେଇଛନ୍ DJTIKM, भाई, डीजे चैनल मोनेटाइजेशन हो रहा है कि नहीं हो रहा है? डीजे चैनल मोनेटाइजेशन नहीं हो रहा है भाई, ସିଧା କଥା, ଡିଜେ ଚେନାଲ ମୋନେଟାଇଜେସନ ନି ହେବାର୍। ତୁମେ ଯଦି ଟେକ୍ନିକାଲ କି ଏଜୁକେସନାଲ, ମୋର୍ ଇ ଯେନ୍ଟା SBP DJ ବାଲା ଯେନ୍ ଚେନାଲ ଅଛେ, ଇଟା ମୋନେଟାଇଜେସନ ହେଇପାରବା, ବଟ୍ ମୋର୍ ସେ ଡିଜେ ଉଦୟ ସାହୁ ଚେନାଲ ମୋନେଟାଇଜେସନ କେଭେ ନାଇଁ ହୁଏ, ଓକେ। ହେଥିର୍ ଲାଗି ସେଥିରେ ଗୀତ ଛାଡୁଛେଁ। ଏନୁ ତ ବୁଝି ନେବ ବ୍ରୋ। भाई, डीजे चैनल में कितना पैसा मिलता है? डीजे चैनल में मतलब, डीजे चैनल, जिस चैनल में तुम सॉन्ग छोड़ोगे दूसरे का, उस चैनल कभी मोनेटाइजेशन नहीं होगा और ना कि तुम 1 रुपया भी कमाओगे, ओके। अगर तुम सिखाओगे डीजे कैसे बनाते हैं, टेक्निकल और जो कुछ भी है, अगर सिखाओगे कुछ, तब भी काम बन सकता है और तुम्हारा चैनल मोनेटाइजेशन शायद हो सकता है, ओके। ତ କାମ କର, ଜଲ୍ଦି ହେଇଯିବା, ଓକେ। ଶିବା ମେହେର, ଡିଜେ ବାଲା bro, A1 pick. Thank you, thank you Shiva Meher bro, love you. ସବୁ କମେଣ୍ଟ କଭର ହେଇଗଲା, ଭିଡିଓ କେ ଇନେ ରଖୁଁ। ଆଉ ଯେ ମାନେ ଲାଇକ୍ ନାଇଁ କରବାର୍, ଭିଡିଓ କେ ଲାଇକ୍ କରିଦିଅ। ଲାଇକ୍ କାଏଁ ଯେ ନାଇଁ କରବାର୍, ହେଁ? ଦାଦା ଏତେ କଷ୍ଟେ ଭିଡିଓ ବନଉଛେ, ତୁମେ ଲାଇକ୍ ଟେ କର ବୋ। ଆଉ ସେୟାର କର, ତମର ସାଙ୍ଗମାନଙ୍କର ସାଙ୍ଗେ ସେୟାର କର। ସପୋର୍ଟ କମି ଯାଉଛେ ଭାଇ, ସେୟାର କର। ଆଉ ଯେ ମାନେ ସବସ୍କ୍ରାଇବ ନାଇଁ କରବାର୍, ସବସ୍କ୍ରାଇବ କରିଦିଅ ଜଲ୍ଦି, ଓକେ। ତ ଭିଡିଓ କେ ଇନେ ରଖମା। ନେକ୍ସଟ ସଣ୍ଡେରେ ଫେର୍ ଆଏବା ଆମର ଆଉ ଗୁଟେ କମେଣ୍ଟ ବକ୍ସ, ଶନିବାର ଦିନେ କମ୍ୟୁନିଟି ପୋଷ୍ଟ ଆଏବା। Stay tuned. Love you all. Take care. Bye bye. Thank you.